ମାନେ, ଫିର୍ ଥରେ ସ୍ୱାଗତ କରୁଛେ ମୋର୍ ନୂଆ ଭିଡିଓରେ। ତ ଫ୍ରେଣ୍ଡସ୍ ମାନେ, ଆଜିର୍ ଭିଡିଓରେ ଆମେ ଶିଖ୍ମା କି XYZ ରେ ଆମେ କେନ୍ତି କରି ଆମେ ଗଣେଶ ଫଟୋଟେ ବନେଇ ପାର୍ମା। ତ ଆମେ X, Y ଆଉ Z, ଇ ତିନିଟା ଆଲଫାବେଟ୍ସରେ ଆମେ ଇଜିଲି କେନ୍ତି କରି ଆମେ ଗୁଟେ ଗଣେଶ ଫଟୋଟା ଆମେ ଡ୍ର କରିପାର୍ମା। ତ ଫ୍ରେଣ୍ଡସ୍ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖୁନ୍ ଆରୁ କେନ୍ସି ଜିନିଷ୍ରେ ବି ମିସ୍ ନାଇଁ କରବେ ଆଉ ସ୍କିପ୍ ନାଇଁ କରବେ ଭିଡିଓଟା। ତ ଲାଷ୍ଟ ତକ୍ ଭିଡିଓକେ ଦେଖୁନ୍। ତ ପହଲା ଆମେ X କେ ନେମା। ତାରପରେ Y ଯେନ୍ଟା ଅଛେ, ଓକେ, ତାରପରେ Z କେ ଟିକେ, ଇଟା ଡିଷ୍ଟାନ୍ସ, ଦୁଇଟା ଡିଷ୍ଟାନ୍ସରୁ ଟିକେ ତଲକେ ଥିବା Z ଟା, ଆଉ Z ଟିକେ ଛୋଟ ଥିବା, ବେଶୀ ବଡ଼ ନାଇଁ ଥାଏ। ତ ଆମେ ଏଟା ମିକ୍ସ କର୍ମା, ଦୁଇଟାକେ ଫିକ୍ସ କରିଦେମା। ତ ତାକର୍ ମୁକୁଟ ଯେନ୍ଟା ଥିସି, ତ ମୁକୁଟର ଡିଜାଇନ ଆମେ ବାହାର କରବାର୍ ଲାଗି ଟ୍ରାଏ କର୍ମା। ଆଉ ଆପଣମାନେ ନିଜର ହିସାବେ କରିପାରବେ। ଦୁଇଟା ଷ୍ଟେପ୍ ନେଲେ ତାରପରେ ଉପରେ ଇ ଡିଜାଇନଟା ଆପଣମାନେ କରିପାରବେ। ତ ତାରପରେ ପଛ୍ ଆଡ଼େ ଗୋଟେ ଡିଜାଇନଟା ଥିସି ରାଉଣ୍ଡ ହେଇକରି, ତ ଆପଣମାନେ ଇ ଡିଜାଇନ ବି ଆରାମସେ କରିପାରବେ। ଆଉ ଆପଣମାନେ ଇ ରାଉଣ୍ଡଟା ମୁଇଁ ଯେନ୍ଟା କରିଛେଁ, ସେଟା ରାଉଣ୍ଡର କରିପାରବେ, କାଏଁ ଯେ ବେଲେ ରାଉଣ୍ଡ ପ୍ରପରଲି ହେବାଟା ବହୁତ ଭଲ୍ ଆଏ ଆଉ ବହୁତ ଭଲ୍ ଦିଶସି। ତ ଆମର୍ ମୁକୁଟର କାମ ସରିଗଲା। ତାରପରେ ଆମେ ଫେସ୍ର କାମ କର୍ମା ଇହାଦେ। ତ ଫେସ୍ରେ କେନ୍ତି କର୍ମା? ତାଙ୍କର୍ ଦାଁତ। ଓକେ, ତାରପରେ ତାଙ୍କର୍ କାନ୍ କର୍ମା। କାନ୍ କେନ୍ତି କର୍ମା? ଦୁଇଟା ଲାଇନ୍ ନେମା କର୍ଭ ଟାଇପ୍ର, ଆଉ ଇନ ଷ୍ଟେପ୍ ବାଇ ଷ୍ଟେପ୍ ତଲକେ ଉତରେଇ ଆନମା। ଏଇଟା ବଡ଼ଟା, ଏଇଟା ଛୋଟଟା, ତାରପରେ ଏଇଟା ଆଉ ଗୋଟେ ଛୋଟଟା। ତ ଏନ୍ତି କରି ଏକା କର୍ମା ଇ ସାଇଡ଼୍ରଟା ବି, ଆଉ ସେମ୍ ହେବା ଯେନ୍ତି କି, ଆଉ କିଛି ଡିଜାଇନ୍ କାନ୍ରେ ଦେଇଦେମା। ଓକେ, ତାରପରେ ଆମେ ତାଙ୍କର୍ ଆଇ ବନାମା। ଆଇ କେନ୍ତି ବନାମା? ସେମ୍ ସେମ୍ ଲେନ୍ଥରେ ଦୁଇଟା ଆଇବ୍ରୋସ୍ ବନାମା, ଦେନ୍ ବଡ଼ ବଡ଼ ଆଖି ବନାମା। ଓକେ, ଆଉ ଭିତରେ ରାଉଣ୍ଡ କରି କରି ଭରିଦେମା। ଓକେ, ଆଉ ଇନ ଗୁଟେ ତ୍ରିଶୂଲର ଗୁଟେ ଡିଜାଇନଟା ଥିସି, ତ ସେ ଡିଜାଇନଟା ଆମେ ଇନ ଏଡ୍ କରିପାରମା। ତାରପରେ ଆମେ ତାଙ୍କର୍ ଗୋଡ଼ ବନାମା। ତ ତାଙ୍କର୍ ପାଦ୍ ବନାବାର୍ ଲାଗି ସିମ୍ପଲି ଏନ୍ତି କରବେ ଆଉ କିଛି ଡିଜାଇନ୍ସ କରବେ ଆଉ ଇନ ଦେଖୁନ୍, ରାଉଣ୍ଡ କରିକରି ଆପଣମାନେ ଇନ ଜଏଣ୍ଟ କରିନେବେ। ତ ଇ ସାଇଡ୍ ବି ସିମ୍ପଲି ସେନ୍ତି କରବାର ଅଛେ, ରାଉଣ୍ଡ କରି କରି ଆରାମସେ, ସ୍ଲୋଲି ସ୍ଲୋଲି, ହରବର ହେବେ ନାଇଁ, ଆରାମସେ କରବେ। ତ ଇନ କିଛି ଡିଜାଇନ୍ସ ଆମେ ଡାଲି ପାରମା। ଇ ଟାଇପ୍ର ଡିଜାଇନ୍ସ ମାନେ ଇନ ଆପଣମାନେ ଡାଲି ପାରବେ। ତାରପରେ ତାଙ୍କର୍ ପେଟ୍ ଯେନ୍ଟା ଥିସି, ତ ପେଟ୍ ବଡ଼ ଥିସି, ତ ପେଟ୍କେ କେନ୍ତି କରି ବନାମା? ଟିକେ ଦେଖେଇଦେମା ଦୁଇଟା ଷ୍ଟ୍ରୋକ୍ ବେଲେ ଆମର୍ ପେଟ୍ଟା ବାହାରି ହେଇଯାବା ଯେନ୍ଟା କି। ତାରପରେ ତାଙ୍କର୍ ଆଶୀର୍ବାଦ ଦେବା ହାତ୍ କେନ୍ତି ଥିସି, ତ ସିମ୍ପଲି ସେନ୍ତି କରବେ ଆଉ ପତଲା କରି ବନାବେ ଆରାମସେ, ସ୍ଲୋଲି ସ୍ଲୋଲି, ହରବର ହେବାର୍ ନାଇଁ ନ। ଇନ ଷ୍ଟ୍ରୋକ୍ ନେବେ। ଓକେ, ତାରପରେ ଇନ ଓମ୍ଟେ ଲେଖିଦେବେ। ତ ଇନ ଦେଖୁନ୍, ଟିକେ ଧ୍ୟାନ ଦଉନ୍, ଇନ ଛୋଟ ବଡ଼ ହେଇକରି ଅଛେ, ତ ଇ ଜିନିଷଟା ଆପଣମାନେ ଫଲୋ କରିପାରବେ ଆରାମସେ। ତାରପରେ ଇନ ଯେନ୍ଟା କି ଲଡୁ ଥିସି ଯେନ୍ ହାତେ, ତ ସେଟା ବି ଆପଣମାନେ ଆରାମସେ ବନେଇ ପାରବେ ସେନ୍ତି କରି ଏଖା। ତ ଷ୍ଟେପ୍ ବାଇ ଷ୍ଟେପ୍ ନଉନ୍ ଯାଏ ଜିନିଷ୍ ବି। ତିନ୍ ହେଇଗଲା ଏଣ୍ଡ ଚାର୍, ଆଉ ଏଇଟା ଗୋଟେ ଟିକେ ଲମ୍ବା କରିଦେବେ, ପାଞ୍ଚ ହେଇଗଲା। ତ ଇନ ବନିଗଲା ଆମର୍ ଲଡୁ। ଓକେ, ତ ଫ୍ରେଣ୍ଡସ୍ ମାନେ, ଇହାଦେ କାଣା କର୍ମା? ତାଙ୍କର୍ ବଡି ତ ବନିଗଲା, ଇହାଦେ ତାଙ୍କର୍ ବଡିର ହ୍ୟାଣ୍ଡ ଯେନ୍ଟା ଥିସି, ସେଟା ବନାବାର୍ ଲାଗି ଟ୍ରାଏ କର୍ମା। ଆଉ ଇନ ଯେନ୍ଟା ଟୁଆଲ୍ ଟାଇପ୍ର ଟିକେ ଧରସନ୍, ତ ହେଇ ଜିନିଷଟା ଆମେ ଇନ ଏଡ୍ କରିପାରମା। ଆଉ ଇନ ତାଙ୍କର୍ ବଡିଟା ବି ଆମେ ବନେଇଦେଲା ସିମ୍ପଲି। ତ ଫ୍ରେଣ୍ଡସ୍ ମାନେ, ଇଟା ଅଲରେଡ଼ି ଛୁଆମାନଙ୍କର୍ ଲାଗି ଇଟା ଏଖା ବନା ହଉଛେ। ଆଉ ଯେନ୍ମାନେ ବିଗିନର୍ସ ଅଛନ୍, ସେମାନେ ପ୍ରାକ୍ଟିସ୍ କରିପାରବେ ଏଇ ଜିନିଷ୍ ମାନକେ। ଆଉ ଗୁଟେ ଜାଗାରେ ବସସନ୍, ତ ସେ 3D ଟାଇପ୍ର ଗୁଟେ କର୍ମା, ତ କର୍ଭ କରି କରି ଦୁଇ ସାଇଡ୍ ଆମେ ଇନ ଫିକ୍ସ କର୍ମା ପହେଲା ଦୁଇଟା ଲାଇନ୍‌କେ। ଦେଖୁନ୍, ତ ଇହାଦେ ତାର ବାଦେ ଆର୍ ଗୁଟେ ଡିଜାଇନ୍ ଉପରେ ନେମା ସେମ୍ ଲାଇନ୍, ଆଉ ଇଟା ଟିକେ ଇତାନୁ ଟିକେ ବଡ଼ ଥିବା। ଓକେ, ତ ଇନ ଇ ଡିଜାଇନ୍ସ ମାନେ ଆମେ ଏଡ୍ କରି ପାରମା ଆରାମସେ। ତ ଇ ଡିଜାଇନ୍ସ ଏଡ୍ କଲା ବେଲେ ଧ୍ୟାନ ଦେମା ଯେ ସବୁ ଗୁଟେ ଗୁଟେ ଜାଗାରେ, ମତଲବ ଗୁଟେ ଗୁଟେ ପଏଣ୍ଟରେ ଆରାମସେ ଆସି ପାରବା। ଓକେ, ତ ଆମର୍ ଆଉଟଲାଇନଟା କମ୍ପ୍ଲିଟ୍ ହେଲା। ତାରପରେ ଆମେ ଗୁଟେ ମୂଷାଟେ ବନାମା। ତ ମୂଷାଟେ କେନ୍ତି କରି ବନାମା, ତ ସେଟା ବି ଧ୍ୟାନ ସେ ଦେଖୁନ୍। ରାଉଣ୍ଡଟେ ନେବେ, ଓକେ, ଟିକେ ଲମ୍ବା କରିଦେବେ, ଆଉ ଦୁଇଟା ବଡ଼ ବଡ଼ କାନ୍ ଦେଖେଇଦେବେ, ଆଉ ଇନ ତାର୍ ବଡି ବନାବେ। ଓକେ, ସିମ୍ପଲି ସେନ୍ତି, ଆଉ ଗୋଟେ ବସଲା ପୋଜିସନରେ କରିଦେବେ, ଆଉ ଗୋଟେ ଲାଞ୍ଚଟେ ବନେଇଦେବେ, ଲମ୍ବା ଲାଞ୍ଚ। ଓକେ, ଆଉ ଏଇଟା ମୂଷା ହେଇଯିବା। ତ I Hope ଆପଣମାନଙ୍କୁ ଏଇ ଭିଡ଼ିଓଟା ଭଲ୍ ଲାଗଲା। ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ମୋର୍ ଚ୍ୟାନେଲ୍‌କେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରି ରଖୁନ୍, ଏନ୍ତି ହିଁ ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ତ ବହୁତ ଜଲ୍ଦି ନ୍ୟୁ ଭିଡ଼ିଓ ନେଇକରି ଆସ୍ମି, ତେଣୁକରି ଜୟ ହିନ୍ଦ, ଜୟ ଭାରତ ଏଣ୍ଡ ଜୟ କୋଶଲ।